ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ନୂଆ ପୁରୁଣା ଯେତେ ମୋର୍ ଚ୍ୟାନେଲ୍ରେ ଯୋଡ଼ି ହେଇଛନ୍, ମୁଇଁ ସୁଚିତ୍ରା ମିଶ୍ର, ସୁଚି ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ୱେଲକମ୍ କରୁଛେଁ। ଆଉ ଫ୍ରେଣ୍ଡସ୍, ଇଟା ଆମେ ବିହାଘର ଆସିକରି ପହଞ୍ଚି ସାରଲୁନ। ବିହାଘର ବେଲେ ନିକେ ମୋର୍ ମା ଘରେ ଆସିକରି ପହଞ୍ଚିଛୁଁ। ଆଉ ଇନୁ ତେରୁ ଯିମୁ ବିହାଘର। ବିହାଘର କେନ୍କେ ଯିମୁ କହିଦଉଛେଁ, ଇଚ୍ଛାପୁର ଯିମୁ। ଆଉ ମୋର୍ ଭଉଣୀର, ଦେଖିଛନ୍ ତ ଆପଣମାନେ ବିଚିକେ, ଆଉ ବିଚିର ତାର୍ ଦିଅରର୍ ବିହାଘର ଅଛେ। ତ ଆଜି ବିହା ବରାତ୍ ଆଉ କାଲ୍କେ ରିସେପସନ୍। ତ ବିହାଘରେ ଆମେ କେନ୍ତା କେନ୍ତା କରି ମଜା ମଜଲିସ୍ କେନ୍ତା କରି ଏନ୍ଜୟ କରମୁ, ଆଉ ଆଇଜ୍ ବରାତ୍ ବି ଯିବାର୍ ଅଛେ ଆମକୁ। ଯଦି ଆମେ ବରାତ୍ ଯିମୁ ତ ଆପଣମାନକର୍ ସାଙ୍ଗେ ସେୟାର କରମି ମୁଇଁ ସିଓର। ଆଉ ଏନ୍ତା ହିଁ ମୋର୍ ଭିଡ଼ିଓରେ ଲାଗି ରହିଥନ୍, ଆଗକେ ଆଗକେ ଦେଖତେ ଚାଲୁନ୍ ଆମେ କେନ୍କେ ଯାଉଛୁଁ, କାଁ କରୁଛୁଁ ଆଉ କେନ୍ତା କରି ବିହାଘର ଏନ୍ଜୟ କରୁଛୁଁ। ଆଉ କାଣା କରବେ, ଯାହା ବି ହେଇଯାଉ, ମୋର୍ ଦିହି ଭଲ୍ ନାଇଁ ରହେଲା, ଜର୍ ହେଲା ବୋଲିକରି ନିକେ ଦେଖୁନ୍, ଜର୍ ହଗି ଦେଇଛେ ମତେ। ଆଉ ପୁରା ସ୍କିନ୍ ଖରାପ ହେଇଯାଇଛେ। ଠିକ୍ ବିହା ପାଖ୍କେ ନୁ ଏକା ଥିଲା ଥିଲା ଏତ୍କି ଦିନ୍, ଆଉ ବିହା ବେଲକେ କାନ ମକରଲା ମୁତି ଦେଇଛେ ବୋଲସନ୍, ଜର୍ ହଗି ଦେଇଛେ ବୋଲସନ୍, ଆପଣମାନକର୍ ଭାଷାରେ କାଁ କାଣା ବୋଲଥିବେ ତ ମୁଇଁ ନାଇଁ ଜାନି। ଆଉ ଆମେ ପୁରା ରେଡ଼ି, ପ୍ରିୟାଂଶୁ ବାହାରି ସାରଲାନ। ଦେଖୁନ୍, ଦୁଇ ଦୁଇଟା ୱାଚ୍ ପିନ୍ଧଛେ, 2ଟା ଘଣ୍ଟା ବଝା ବାଗିର୍ କାଁ କରି ପିନ୍ଧି ଦେଇଛୁ? ଦୁଇ ଦୁଇଟା ଘଣ୍ଟା ପିନ୍ଧି ଦେଇଛେ, ମାମୁଁରଟା ଗୁଟେ, ଦାଦାରଟା ଗୁଟେ। ଯା ଖୋଲି ଦେବୁ ଏଟା, ଯା। ଆଉ ହଁ, ଏଟା ଦାଦାରଟା, ଏଟା ମାମୁଁରଟା। ମା ଭାଉଜ ଘରେ ଯାଇ ସାରଲେନ କାଲିଠାନୁ। ଆଉ ଦାଦା ଆସିଛେ ଆମକୁ ନେବାର୍ ଲାଗି, ମା ବାପା ନାଇଁ ଯିବାର୍ ତାଲି। ଆଉ ବାପାର୍ ସ୍କୁଲ ଥିଲା ବୋଲିକରି ସ୍କୁଲ ଯାଇଥିଲେ, ସ୍କୁଲନୁ ଆସଲେ, ରେଡ଼ି ସମସ୍ତେ ହେଇସାରଲୁନ, ସମସ୍ତଙ୍କୁ ମୁଇଁ ଦେଖେଇ ଦଉଛେ। ସେ ବି ରେଡ଼ି। ଆଉ ବିହାଘରେ ପହଞ୍ଚି ସାରଲା ପରେ ଫେର୍ ଆଗକେ ଆଗକେ ଭିଡ଼ିଓ ବନାତିଲ୍ ଯିମି, ଇନ ହିଁ ଏତ୍କି ଭିଡ଼ିଓ। ଡିସ୍କୋ ଡ୍ୟାନ୍ସ, ଡିସ୍କୋ ଡ୍ୟାନ୍ସ କରମା ସେଟା। ହଁ, ବରାତିରେ ଡିସ୍କୋ ଡ୍ୟାନ୍ସ ନାଚିବା। ବହୁତ ଔଷଧ ପ୍ରିୟାଂଶୁ ଡାନ୍ସ କରବାର୍ ଲାଗି, ତାହାକେ ବରାତ ଯିବାର୍ ଲାଗି ଡାନ୍ସ କରବାର୍ ଲାଗି ବହୁତ ସଉକି କରସି। ବାପା, ମା ଆଉ ଆମେ ସମସ୍ତେ ବାହାରି ବୁରା ସାରଲୁନ। ଏଟା ବିହାଘର ଯିବାର୍ ଲାଗି ପ୍ୟାକିଂ ବି ସରି ସାରଲାନ। ଆଉ ଏଇଟା ନିକେ ଆସିକରି ଆମେ ବିହାଘରେ ଇଚ୍ଛାପୁରରେ ପହଞ୍ଚି ସାରଲୁନ। ଆଉ ଏଇଟା ଷ୍ଟାର୍ଟିଂନୁ ଏଇଟା ଆପଣମାନଙ୍କର ସାଙ୍ଗେ ଦେଖାତିଲ୍ ଯାଉଛେ। ଏ ବାବୁ, ଏ ବାବୁ, what is your name, ବାବୁ? କାଲିନୁ ଏକା ମେହେନ୍ଦି ଲଗା ସରିଗଲାନ। ଆଜି ଯେହେତୁ ବିହା ନିକେ, କାଲିଠାନୁ ମାଏଟ୍ ପଡ଼ି ସାରଲାନ, ଆଉ ଏଇଟା ମେହେନ୍ଦି ବି ଲଗେଇ ସାରଲେନ। ଆମକୁ ମେହେନ୍ଦି ଦିନୁ ଆସବାର୍ ଲାଗି କହିଥିଲେ, ଲେକିନ୍ ନିକେ ଆଜ୍ଞାକର୍ ଛୁଟି ନାଇଁ ବୋଲିକରି ଆମେ ମେହେନ୍ଦି ଦିନୁ ନାଇଁ ଆସି ପାରଲୁ। ଆଉ ଏଇଟା ବରପିଲାକେ ଦେଖେଇଦେଲି, ବରପିଲା ମେହେନ୍ଦି ଲଗେଇ ସାରଲେନ, ତ ହେଟା ଆପଣମାନଙ୍କୁ ଦେଖେଇଦେଲି। ତାପରେ ଏଇଟା ମୋର୍ ଭାଉଜ, ଭାଉଜକେ ତ ଆପଣମାନେ ଅଲଗା ଭିଡ଼ିଓରେ ଦେଖିଛନ୍। ସମସ୍ତେ ଯାକର୍ ମେହେନ୍ଦି ଲଗେଇ ସାରଲେନ। ଆଉ ବିଚି ବି ତେହେରୁ ଏଟା ଆସଲା, ତାହାକେ ବି ଟିକେ ମେହେନ୍ଦି ଟିକେ ଦେଖା ବୋଇଲି। ଆଉ ମୋର୍ କାଁ ହେଇଛେ କି ମୁଇଁ କାବେରୀ ମେହେନ୍ଦି ଆନିକିନା ହାତେ ଲଗେଇଥିଲି, ରାତି ସାରା ମୁଇଁ ମେହେନ୍ଦିକେ ରଖିଛେଁ, ଲେକିନ୍ କାଣା ପ୍ରୋବ୍ଲେମ୍ ହେଲା ଯେ ମେହେନ୍ଦି ଗୁଟେ ଦାଗ ବି ମୋର୍ ହାତେ ନାଇଁ ଲାଗିଥାଇ। ଆଉ ସେ ମେହେନ୍ଦିର ପ୍ରୋବ୍ଲେମ୍ ହେଲା, କାଣା ହେଲା ଯେ ବିଲକୁଲ। ଏ ବୋ, ହାଏ କରିଦେ। ହାଏ ବୋଲେ। ଆଜି ଚାଚୁର ବିହାଘର ବେଲେ। ବାବୁ, ଚାଚୁର ବିହାଘର ବେଲେ। ଚାଚୁ। ଚାଚା, ହଁ, ଚାଚିକେ ନେଇ ଯିମା କେଁ ଯେ? କେନା ଆର୍ ଥରେ କହବୁ? My name is ବୋଲିକରି ଯେନ୍ କହେସୁ କହ। ଅଙ୍କିତ କୁମାର ଷଡ଼ଙ୍ଗୀ। ଆଇଲେ କେ ମା ଘରେ? ହା, ହା, ହା। ଏଇ, କାଇଁ ଗଲା ରେ? ଏଇ। ଇଟା ନିକେ ଟାଇମ୍ ହେଇଗଲାନ ମିନିମମ୍ 3, 3:30 କଣେ। ଆଉ ଇଟା ବାହାରି ବସଲୁନ ଆମେ, ବାହାରି ବସଲୁନ ଆମେ ବେଲେ ପହେଲା ବରପିଲାକେ ଇଟା ବାହାର କରାହଉଛେ, ପ୍ରଶାନ୍ତ ଭାଇକେ। ଆଉ ପାର୍ଲରନୁ ଆସିଥିଲେ ତାହାକୁ ସଜାବାର୍ ଲାଗି। ତ ଫାର୍ଷ୍ଟ ତାହାକୁ ସଜା ହଉଛେ, ଆଉ ବିଚି ଇଆଡ଼େ ଯେହେତୁ ଘରର୍ ବହ ନିକେ, ସେ ବି ଇଟା ବାହାରୁଛେ, ରେଡ଼ି ହଉଛେ। ଆଉ ମେକଅପ୍ ମୁକା କରା ଚାଲିଛେ। ଆମେ ମାନେ ନିହେ ବାହାରୁ ତାଲି, ଇମାନଙ୍କର ମାନେ ସରଲା ପରେ ତାପରେ ଆମେ ରେଡ଼ି ହେମୁ ବୋଲିକରି କହୁଥିଲୁ। ଆଉ ଏତେ ଜୋର୍ ଗରମ ପୁରା ଯେ ଇହାଦେ ନାଇଁ କହୁନ, ସବୁଆଡ଼େ ଗୁଲଗୁଲଉଛେ ବହୁତ ଜୋର୍, ଗରମ ବି ହଉଛେ ବହୁତଟେ। ବେଲେ ହେଥିର୍ ଲାଗି ବାହାରବାର୍ କେ ଇଚ୍ଛା ହିଁ ନି ଲାଗୁଥାଇ। ଆଉ ଏଇଟା ଦେଖୁନ୍, ବାହାରି ସାରିଲେନ ପ୍ରଶାନ୍ତ ଭାଇ, ତାହାକୁ ରେଡ଼ି କରା ଚାଲିଛେ। ଆଉ କ୍ୟାମେରାମ୍ୟାନ୍ ମାନେ ବି ଆସିକିନା ପହଞ୍ଚି ସାରିଲେନ, ତାଙ୍କର ଫଟୋ କରାହଉଛି ଆଉ ଭିଡ଼ିଓ କରାହଉଛି। ତ ମୁଇଁ ବି ଭାବିଲି ସେ ଭିତରେ ମୁଇଁ ବି ଟିକେ ତାର ଫାଇଦା ଉଠେଇ ଦେସି ବୋଲି ଭିଡ଼ିଓଟା କରିଦେଲି। ମେକଅପ୍ ପତର ତ ସବୁ କରିଦେଲି, ବାକି ନିକେ ଲାଇଟ୍ ଯେନ୍ ଟିକେ ଟିକେ ମେକଅପ୍ ଥିଲା, ସେଟା ଏଇଟା ବିଛି ବାହାରି ସାରିଲା ପରେ ତାହାକୁ ଟିକେ ଟିକେ ଏଇଟା ମେକଅପ୍ଟା କରିଦଉଛେ। ଆଉ ଲିପଷ୍ଟିକ୍ ଯେନ୍ ଲଗାବାର ଥିଲା, ବେବି ଲିପଷ୍ଟିକ୍, ଏଇଟା ଲଗେଇ ଦଉଥିଲା। ତେହେରୁ ରେଡ଼ି ହେଇକରି ଏଇଟା ଆମର୍ ସୁଦାମ ଆସିକରି ପହଞ୍ଚି ଗଲେ। ଆଉ ଆସଲା ପରେ ଦୁଇ ଭାଇ ଆଉ ବିଚି ସମସ୍ତେ ମିଶିକରି ଏଇଟା ଫଟୋ ଫୁଟା ଟିକେ ହେଲେ। ଆଉ ବରପିଲା ଭାଇ ପୁରା ବାହାରି ସାରିଲେନ, ତ ସେଥିର୍ ଲାଗି ତ ଲାଷ୍ଟକେ ଫଟୋ ଗୁଡ଼ା ଦୁ ହେବାର୍କେ ପଡ଼୍ସି, ତ ଏଇଟା ଫଟୋ ସୁଟ୍ କରା ଚାଲିଥିଲା। ବରପିଲା ବାହାରିଲା ବେଲକେ ପୂଜା ପାଠ କରସନ୍, ସେଟା ସିଆଡ଼େ କରା ଚାଲିଥିଲା। ଆଉ ଇଆଡ଼େ ଏଇଟା ପିଲାମାନେ ବି ବାହାରି ସାରିଲେନ, ତାହାକୁ ବାହାର କରି ଦେଇକରି ଆମେ ବାହାରିଲୁ। ଆଉ ବାପା, ଇଏ ସୂର୍ଯ୍ୟ ଦାଦା, ତାପରେ ପ୍ରିୟାଂଶୁ ସମସ୍ତେ ଏଇଟା ବାହାରି ବୁହୁରା ସାରିଲେନ। ଆମେ ବି ଟିକେ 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 ପଲଟା ପୁଲଟି ଏଇଟା ପିନ୍ଧା ପୁନ୍ଧି କରୁଥିଲୁ। ଆଉ ପ୍ରିୟାଂଶୁକେ ଦେଖୁନ୍, ପ୍ରିୟାଂଶୁର ଇ ଲୁକ୍ଟା କେନ୍ତା ଦିଶଛି, ଆପଣମାନେ ମତେ କମେଣ୍ଟ ବକ୍ସରେ ବତାବେ। ଆଉ ମୋର୍ ଛୁଆ ବହୁତ ସୁନ୍ଦର ଦିଶଛି ନା? ଆଉ ତେହେରୁ ନିକେ ଫ୍ରେଣ୍ଡସ୍, ଆମେ ବି ଏଇଟା ବାହାରି ସାରିଲୁନ। ବାହାରି ସାରିଲା ପରେ ମୁଇଁ ବି ଟିକେ ମୋର୍ ଚେହେରା ଆପଣମାନଙ୍କୁ ଦେଖେଇଦେସି ବୋଲି ଭାବଲି। ସମସ୍ତେ ଏଇଟା ବାହାରି ବୁହୁରା ସାରିଲୁନ। ଆଉ ଏଇଟା ନିକେ ବିଚିର୍ ଜେଠେନ୍ ଏ। ଆଉ ବିଚିକେ ଦେଖୁନ୍, ବାହାରି ସାରିଲାନ, ମୋର୍ ଭାଉଜ ବି ବାହାରି ସାରିଲେନ। ଏଇଟା ତ ଦାଦା, ଆଉ ଦାଦା ଆସିକିନା ବି ପହଞ୍ଚି ସାରିଲେନ ଏଇଟା। ଦାଦା ବି ଆମର୍ ସାଙ୍ଗେ ବରାତ୍ ଯାଉଛନ୍। ଆଉ ଦେଖୁନ୍, ଭାଉଜ ବି ବାହାରି ସାରିଲେନ। ଆଉ ମୋର୍ ଭାଉଜ ବହୁତ ହିଁ ସୁନ୍ଦର ଦିଶୁଛନ୍ ପୁରା। ଆଉ ଛୁଆମାନେ ବି ସମସ୍ତେ ବାହାରି ବୁହୁରା ସାରିଲେନ। ଆଉ ବାହାରି ବୁହୁରା କରି ସେମାନେ ଧୁରକୁଟା ବି ହେଇଦେଲେନ। ଆଉ ତିନିକେ ତିନି, ତିନି ଛୁଆକେ ଦେଖୁନ୍, ଦୁହେ ବହୁତ ଉତ୍ପାତ ବି, ଆଉ କେତେ ମଇଲା କରିଦେଲେନ କପଡ଼ା ଲତା ତାଙ୍କର୍। ଆଉ ଏଇଟା ତେହେରୁ ସମସ୍ତେ ବାହାରି ସାରିଲେନ, ଆମେମାନେ ବସିଛୁଁ ଟିକେ, ଯେହେତୁ ଗାଁ ଭିତରକେ ନେଇଛନ୍ ବରପିଲାକେ ମନ୍ଦିର ଦର୍ଶନ କରାବାର୍ ଲାଗି। ବରାତ୍ ଗଲା ବେଲକେ କାଣା ହେଲା ଯେ ପ୍ରଶାନ୍ତ ଭାଇ ବହୁତ ଇମୋସନାଲ୍ ହେଇଗଲେ। ଆଉ କାଁ ହେଲା ଯେ ବହୁତ୍ ଟି ସେ କାନ୍ଦଲେ, ତାହାକର୍ କନ୍ଦା ଦେଖିକରି କେହି ବି ଆମେ ଠରିକି ରହି ନାଇଁ ପାରଲୁ। ଆଉ ବିଲକୁଲ୍ ହିଁ ଭଲ୍ ନାଇଁ ଲାଗଲା ମନ୍ଟା। ତାପରେ ଇଟା ସେମାନେ ଯାଇ ସାରଲେ ଯେନ୍ତା ଆମେ ବି ଇଟା ବାହାରଲୁନ ବରାତ୍ ଯିବାର୍ ଲାଗି। ଇଟା ଆସିକରି ଆମେ ଝିଅ ଘରେ ପହଞ୍ଚି ସାରଲୁନ। ଆଉ ଯେନ ନିକେ ଡେରା ଦେଇଥିଲେ, ପୁଅକେ ତ ଡେରା ଦେସନ୍ ସମସ୍ତଙ୍କୁ, ବରଯାତ୍ରୀ ଯାହା ଆଇଥିସନ୍। ଇନ ଟିଫିନ୍ ଖିଆ ବି ଇଟା ଷ୍ଟାର୍ଟ ହେଇଯାଇଥିଲାନ। ଆଉ ଡେରାରେ ସଭେ ଥାଇକରି ଇଟା ଆମେ ବଜାବୁଜି ଷ୍ଟାର୍ଟ ବି କରିଦେଇଥିଲେନ। ବରା ସରଲା ଯେନ୍ଟା ଏଟା, ଆସିକରି ଆମେ ସେ ଭଉଣୀର୍ ପାଖେ ପହଞ୍ଚି ଯାଇଥିଲୁନୁ। ଆଉ ଦେଖୁନ୍, ତାହାକୁ ଟିକେ ସମସ୍ତେ ଦେଖୁନ୍। ତାପରେ ଇଟା ଭୋଜି ଖାଇ ଯିବାର୍ ଲାଗି ବି ଆମେ ବାହାରି ସାରଲୁନ। ସମସ୍ତେ ବସିଛୁଁ ଟିକେ ନାଚି ନାଚି, ସମସ୍ତଙ୍କର ହାଲିଆ ଟାଇଟ୍ ପୁରା ହେଇଥିଲା। ଆଉ ସମସ୍ତେ କେନ୍ତା କେନ୍ତା ଦିଶି ଯାଉଥିଲୁ ଦେଖୁନ୍। ବହୁତ ମଜା ଲାଗଲା, ବରାତଟା ବହୁତ ଏନ୍ଜୟ କଲୁ, ପୁରା ଗାଁ କାଦୋ ହେଇଯାଇଛେ ନାଚି ନାଚିକିନା। ଆଉ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଇନ ହିଁ ରଖୁଛେଁ, ଏତ୍କି ହିଁ ସୁଟ୍ କରି ପାରିଲି ଆଉ ଆପଣମାନଙ୍କର ସାଙ୍ଗେ ସେୟାର କଲି। ତେହେରୁ ଏଇଟା ଲାଷ୍ଟକେ ଯେନ୍ ଫଟୋ ଗୁଡ଼ା ଉଠା ହେଇଥିଲା, ସେଟା ଫଟୋ ଗୁଡ଼ା ବି ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗୁଥିବା। ଯଦି ଭଲ୍ ଲାଗ୍ବା, ଲାଇକ୍ଟେ ସିଓର କରବେ, ଲାଇକ୍ କରବାର୍‌କେ କେବେ ବି ନାଇଁ ଭୁଲବେ। ତାପରେ କମେଣ୍ଟରେ ବତାବେ ଭୁଲ୍ ଠିକ୍ କାଣା କଲି, କମେଣ୍ଟ ବକ୍ସରେ ମତେ କହିକରି ବତାବେ। ଆଉ ନୂଆ ଯେନ୍‌ମାନେ ମୋର୍ ଚ୍ୟାନେଲ୍‌କେ ଦେଖୁଛନ୍, ସବସ୍କ୍ରାଇବ୍‌ଟେ କରିଦଉନ୍। ଆଉ କାଲ୍‌କେ ନେଇକେ ରିସେପସନ୍‌ର ଭିଡ଼ିଓ ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ଦିନେକେ ଗୁଟେ ଦୁଇଟା ଦେଇଦେଲେ ଆପଣ ବୋର୍ ହେଇଯିବେ ବୋଲିକରି କାଲ୍‌କେ ସେ ଭିଡ଼ିଓ ରଖିଦେଇଛେଁ। ତ ଫ୍ରେଣ୍ଡସ୍, ରହିଲି, ଜୟ ଜଗନ୍ନାଥ।